ହାଏ ଗାଇସ୍, ମୁଇଁ ହେଉଛେଁ ବର୍ଷା। ଆଜି ମୁଇଁ ଆଉ ଗୁଟେ ନୂଆ ଜିନିଷ୍ ରାନ୍ଧବାର୍ ଲାଗି ଆନିଛେଁ, ସେଟା ହଉଛେ ଚିଙ୍ଗୁଡ଼ି ଆଲୁ ଝୋଲ। ଚିଙ୍ଗୁଡ଼ିକେ ଆଘୁ ଭଲସେ ସଫା କରି ଧୁଇଦେମା, ଛାଲି ଉସ୍କେଇ କରି ଆଜି ରାନ୍ଧୁଛେଁ। ଆରୁ ଏଟାକେ ଫାର୍ଷ୍ଟ କଢ଼େଇ ବସେଇଦେମା। କଢ଼େଇ ଗରମ ହେଲା ପରେ ତେଲ୍ ଟିକେ ଦେଇକରି ଚିଙ୍ଗୁଡ଼ିକେ ଭାଜିଦେମା, ପୁରା ଲାଲ୍ କରି ଭାଜିଦେମା। ତାର୍ ପରେ ଗୁଟେ ଜାଗାରେ ତାହାକେ କାଢ଼ିଦେମା। କାଢ଼ଲା ପରେ ଫେରି ଆମେ କଢ଼େଇରେ ତେଲ୍ ଟିକେ ଦେମା। କାଢ଼ିଦେମା, ତାପରେ କଢ଼େଇରେ ତେଲ୍ ଦେଇକିନା କଢ଼େଇ ଗରମ କରିଦେମା। ତେଲ୍ ଗରମ ହେଲା ପରେ ତାପରେ ସେଥିରେ ପିଆଜ୍ ଟିକେ ଦେଇଦେମା। ପିଆଜ୍‌କେ ପୁରା ଲାଲ୍ ହେବା ତକ୍ ଭାଜିଦେମା। ପିଆଜ୍ ଲାଲ୍ ହେଇକରି ଭାଜି ହେଲା ପରେ ତାପରେ ଆମେ ସେଥିରେ ଜିରା, ଲେସୁନ୍, ପିଆଜ୍ ବଟା, ଜିରା, ଲେସୁନ୍ ଆଉ ପିଆଜ୍‌କେ ମୁଇଁ ବାଟି କରି ରଖିଥିଲି, ସେଟାକେ ତାପରେ ଏଥିରେ ଦେଇଦେଲି। ଏଟାକେ ପୁରା ଲାଲ୍ ହେବା ତକ୍ ଭାଜିଦେମା। ଏଥିରେ ହଲ୍ଦି ଟିକେ, ଲୁଣ, ହଲ୍ଦି, ଲୁଣ ଟିକେ ଦେଇଦେମା। ଆର୍ ମିର୍ଚା ଗୁଣ୍ଡ, ତିଖା ଲାଲ୍ ମୁଇଁ ଦଉଛେଁ, ତିଖା ଲାଲ୍ ମିର୍ଚା ଗୁଣ୍ଡ, ଆରୁ ଯେ ମିଟ୍ ମସଲା ଟିକେ ଦେମା। ମତେ ମିଟ୍ ମସଲା ବହୁତ୍ ଭଲ୍ ଲାଗ୍ସି, ହେଥିର୍ଲାଗି ମୁଇଁ ସବୁ ଯେତେ ବି ଜିନିଷ୍ ରାନ୍ଧସି, ସବୁଥି ମିଟ୍ ମସଲା ଟିକେ ସିଓର୍ ଦେସି। ମିଟ୍ ମସଲା ଗୁଣ୍ଡ ଦେଇକରି ଏଟାକେ ପୁରା ଲାଲ୍ ହେବା ତକ୍ ପୁରା ଭାଜିଦେମା। ପୁରା ଦେଖ କେନ୍ତା ଭାଜୁଛେଁ ଯେ, ପୁରା ହେନ୍ତା ଲାଲ୍ ହେବା ତକ୍ ପୁରା ଭାଜ୍ମା ଯେ, ପୁରା କଷିଦେମା ଯେ, କଷିଦେମା ଯେ, ପୁରା ତାର୍ ବାସ୍ନା ପୁରା ପଲେଇଯିବା। ତାପରେ ସେଥିରେ ପୁରା ପାତଲଘଣ୍ଟା ଗୁଟେ, ଛୁଆ ପାତଲଘଣ୍ଟା ଗୁଟେ କାଟିକରି ରଖିଥିମା, ତାହାକେ ଦେଇଦେମା। ତାହାକେ ବି ପୁରା ଭଲସେ କଷମା। ପୁରା ସେଟା ପାତଲଘଣ୍ଟା ଯେତେବେଲେ ତକ୍ ନାଇଁ ବିଲବା, ସେତେବେଲେ ତକ୍ ଭଲସେ ପୁରା କଷମା ପୁରା। ପାତଲଘଣ୍ଟା ବିଲବାର୍ ତକ୍ ପୁରା ଲାଲ୍ ପୁରା ଭାଜିଦେମା, ପୁରା ମସ୍ତ ଯେନ୍ତା ସୁନ୍ଦର୍ ହେଇଯିବା। ପୁରା ତାର୍ ବାସ୍ନା, ମସଲାର ବାସ୍ନା ପଲେଇଯିବା, ପୁରା ଶୁଖା ହେଇଯିବା। ଆଉ ଯେତେବେଲେ ତେଲ୍ ଛାଡ଼ିଦେବା, ହେତେବେଲେ ତକ୍ ପୁରା ଭାଜ୍ମା। ଯେତେବେଲେ ଭାଜି ହେଇଯିବା, ଦେଖ କେନ୍ତା ଭାଜିଛେଁ, ହେନ୍ତା ଭାଜି ହେଇଗଲା ପରେ ତାପରେ ମୁଇଁ ଆଲୁକେ ସିଝେଇ କରି ରଖିଥିନି, ଆଲୁ ସିଝାଲାଟା ଆର୍ ଯେ ତେଲ୍‌ରେ ଚିଙ୍ଗୁଡ଼ି ଯେନ୍ ଭାଜିଥିନି, ତାହାକେ ପୁରା କଷିଦେମା ଭଲସେ, ପୁରା ଲାଲ୍ କରି କଷିଦେମା। ପୁରା କଷିଦେମା ଭଲସେ ଟିକେ। ଦେଖ କେନ୍ତା କଷିଦେଲି, ଦେଖ ପୁରା ଏନ୍ତା କରି କଷି କରି ପୁରା ଦେଖ ହେନ୍ତା କରି ଭଲସେ ଟିକେ କଷିଦେମା। ତାପରେ କଷି ସାରଲା ପରେ ତାପରେ ଆମେ ଏଥିରେ ପାଏନ୍ ଟିକେ ଦେଇଦେମା। ଯେହେତୁ ଝୋଲ କିନି ବେଲେ ଝୋଲ୍ କରବାର୍ ଲାଗି ପାଏନ୍ ଟିକେ ଦେଇଦେମା। ପାଏନ୍ ଯେତେବେଲେ ଏଟା ଫୁଟିଯିବା କିନି, ପୁରା ଭଲସେ ପୁରା ଫୁଟେଇଦେମା ଏଟାକେ। ଏତାର୍ ଝୋଲ୍‌ଟା ଭଲ୍ ଟେଷ୍ଟି ଲାଗ୍ସି। ଆଉ ଏଟା ସମକୁ ପସନ୍ଦ ବି ଲାଗ୍ସି। ଯେନ୍ ମାନେ ଚିଙ୍ଗୁଡ଼ି ଖାଏସନ୍, ତାର୍ ଝୋଲ୍, ଚିଙ୍ଗୁଡ଼ିର ଝୋଲ୍ ତାହାକେ ଜହ ସେମକୁ ଟିକେ ଭଲ୍ ଲାଗ୍ସି ବୋଲ ତ। ଦେଖ ମୋର୍ ଚିଙ୍ଗୁଡ଼ି। ଯଦି ତମକୁ ମୋର୍ ଚିଙ୍ଗୁଡ଼ି ରନ୍ଧା ଯଦି ଭଲ୍ ଲାଗଲା, ମୁଇଁ ତ ସାଧା ଷ୍ଟାଇଲ୍‌ରେ ରାନ୍ଧସି, ଏତେ ବେଶୀ ଜିନିଷ୍ ଦିଏନି, ଘରେ ଥିଲା ଜିନିଷ୍ ମକୁ ରାନ୍ଧସି। ଯଦି ଚିଙ୍ଗୁଡ଼ି ତୁନ୍ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରବେ। Thank you.